ଚୁସ୍। ଚାଲ ପହ୍ଲା ପକାମା। ମିର୍ଚା ପହ୍ଲା ପକାମା, ବାଇଗନ୍ ପହ୍ଲା ପକାମା, ମାଖନ୍, ବହୁତଟେ ପହ୍ଲା ପକାମା ହେନ୍ତା। ଝୁଲେର୍ ବି ପକାମା, ମାଖନ୍, ମିର୍ଚା ପକାମା। ଏଥି ମୁଇଁ ପକାମି, ତମେ ମାନେ ଦେଖବ। ଆଉ ଗୁଟେ ଜିନିଷ୍ ଆଲୁ ଚାହା ଦେ। ଛୋଟ ଛୋଟ ଗ୍ଲାସ୍, ଏଥି ଆମେ ଚାହା ପକାମା। ଚାଲ ଆସ। କଣ କରବ? ଯେନ୍ ବି ପାଏନ୍ ଥିବା ପଲାବା ବାହାରକେ। ପହଲା ଏନ୍ତା ମାଏଟ୍ ଦେଇନବ। ସବୁ ଏନ୍ତା ଭରମା। ତାର ଉପରେ ତ ଏବେ ମାଟି ରଖିଦେଲି, ଏବେ ଏଟାକେ ଧାଡ଼ି ଧାଡ଼ି କିନା ରଖବ ଲାଇନ୍ ସେ। ଏଟା ତ ରହିଗଲା, ମାନକୁ ଜାମ୍ କରିଦେମା। ଏବେ ମଞ୍ଜି ଲଗାମା, ଚାଲ। ଏବେ ଲଗାମା। ହଁ। ଏଟା ଜହ୍ନି ମଞ୍ଜି, ଏଇଟାକେ ବି ଲଗାମା। ଝୁଲେର୍ ମଞ୍ଜି ଏ, ଆଉ ଏଇଟା ବିନ୍ସ ମଞ୍ଜି ଏ। ମାଖନ୍ ମଞ୍ଜି ଏ। ମଞ୍ଜି ଉପରେ ମାଟି ଟିକେ ଦେମା ଆଘେ। ପାଏନ୍ ଟିକେ ଟିକେ ଦେଇଦେମା। ମୁଇଁ ଏବେ ଏଇଟା ଥୋଇଦେଲି। ମୋର୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ କରୁଥିବ।